ନମସ୍କାର ଦର୍ଶକ ବନ୍ଧୁ, ଚିତ୍ରସେନ ଟେକ୍ ୟୁଟ୍ୟୁବ୍ ଚ୍ୟାନେଲରେ ଆପଣମାନକେ ସ୍ୱାଗତ। ତ ଆଜିର ଭିଡିଓରେ ଆମେ ଜାନମା ରାସନ କାର୍ଡ ବିଷୟରେ। ଆପଣମାନେ ନୂଆ ରାସନ କାର୍ଡ କେନ୍ତା କରି ଆପ୍ଲାଏ କରିପାରବେ, ରାସନ କାର୍ଡରେ ନାଁ କେନ୍ତା କରି କଟାବେ, ଆଉ ରାସନ କାର୍ଡରେ ନୂଆ ନାଁ କେନ୍ତା କରି ଏଡ୍ କରିପାରବେ କିମ୍ବା ଛୁଆମାନଙ୍କର ନାଁକେ ରାସନ କାର୍ଡରେ କେନ୍ତା କରି ଏଡ୍ କରିପାରବେ, ସେ ବିଷୟରେ ଫୁଲ୍ ଡିଟେଲ୍ସ ଜାନମା। ତାର ପୂର୍ବରୁ ଆପଣମାନେ ଚ୍ୟାନେଲକେ ନୂଆ କରି ଆସିଛନ୍ ବଏଲେ ଚ୍ୟାନେଲକେ ସବସ୍କ୍ରାଇବ ଆଉ ଭିଡିଓ ଭଲ ଲାଗଲେ ଭିଡିଓକେ ଗୁଟେ ଲାଇକ୍ ନିହାତି ଭାବେ କରିଦେବେ। ତ ଦେଖୁନ୍, 2025ରେ ଓଡ଼ିଶା ସରକାର ଘୋଷଣା କରିଛନ୍ ଯେ ଯେନ୍ମାନେ ନୂଆ ବିହା ହେଇଛନ୍ ଆଉ ତାକର ଜଏଣ୍ଟ ଫ୍ୟାମିଲିରୁ ଅଲଗା ହେଇକରି ସ୍ମଲ୍ ଫ୍ୟାମିଲି କରବାକେ ଚାହୁଁଛନ୍ କିମ୍ବା ରାସନ କାର୍ଡ ଅଲଗା କରବାକେ ଚାହୁଁଛନ୍, ଆଉ ଯେନ୍ ଛୋଟ ଛୁଆମାନଙ୍କର ନାଁ ରାସନ କାର୍ଡରେ ଏଡ୍ ନାଇଁନ କିମ୍ବା ଯେନ୍ମାନଙ୍କର ଆଜି ତକ୍ ବି ରାସନ କାର୍ଡ ନାଇଁ ମିଲି, ଏବେ ସେମାନେ ଅନଲାଇନରେ ଆପ୍ଲାଏ କରିକିନା ସବୁ କିଛି ଠିକ୍ କରି ପାରବେ। ସେ ସବୁ ବିଷୟରେ ଡିଟେଲ୍ସ ଜାନବାର୍ ଲାଗି ହେଲେ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। ଆପଣକେ ମୁଇଁ ଗୁଟେ ଗୁଟେ କରି ସବୁ ବତାମି। ପହେଲା ଦେଖମା ନୂଆ ରାସନ କାର୍ଡ ଆପଣ କେନ୍ତା କରି ଆପ୍ଲାଏ କରି ପାରବେ, ତାପରେ ଦେଖମା ରାସନ କାର୍ଡରୁ କେନ୍ତା କରି ଆପଣ ନାଁ କଟାବେ, ଆଉ ଗୁଟେ ହେଲା ଆପଣ ଛୁଆମାନଙ୍କର ନାଁକେ ରାସନ କାର୍ଡରେ କେନ୍ତା କରି ଏଡ୍ କରି ପାରବେ। ତ ଏବେ ଆମେ ଦେଖମା ନୂଆ ରାସନ କାର୍ଡ କେନ୍ତା କରି ଆପ୍ଲାଏ କରି ପାରବେ ଆଉ ଡକୁମେଣ୍ଟ କାଣା କାଣା ଲାଗବା। ତ ଡକୁମେଣ୍ଟ ପହେଲା ଦେଖମା, ଯେନ୍ମାନେ ନୂଆରେ ଆପ୍ଲାଏ କରବାର୍ ଲାଗି ଚାହୁଁଛନ୍, ସେମାନଙ୍କର ଲାଗି ଡକୁମେଣ୍ଟ କାଣା କାଣା ଲାଗବା। ତ ଦେଖୁନ୍, ଆପଣଙ୍କର ଘରେ ଯେତେ ଲୋକ୍ ବି ଥିବେ, ସବକର ଆଧାର କାର୍ଡଟା କମ୍ପଲସରି ଲାଗବା। ଧରି ନଉନ୍, ଆପଣଙ୍କର ଘରେ ଯଦି ପାଞ୍ଚ ଲୋକ୍ ଅଛନ୍ ବଏଲେ ଆପଣଙ୍କର ଘରର ସବୁ ପାଞ୍ଚ ଲୋକର ଆଧାର କାର୍ଡଟା ଲାଗବା। ଆଉ ସେ ପାଞ୍ଚ ଲୋକର ଭିତରୁ ଆପଣଙ୍କର ଘରର ଯିଏ ହେଡ୍ ଥିବେ, ତାଙ୍କର ବ୍ୟାଙ୍କ ପାସବୁକ୍ ଲାଗବା। ଆଉ ପାଞ୍ଚ ଲୋକର ଭିତରୁ ଯାହାର ଏଜ୍ 18 ବର୍ଷରୁ ଅଧିକ ଥିବା, ସେମାନଙ୍କର ଭୋଟର ID card ଦରକାର, ଆଉ ଗୁଟେ ମୋବାଇଲ ନମ୍ବର ବି ଦରକାର। ଏତ୍କିଟା ଡକୁମେଣ୍ଟ ଥିଲେ ଆପଣ ନୂଆରେ ରାସନ କାର୍ଡ ଆପ୍ଲାଏ କରିପାରବେ। ଏବେ ଦେଖମା ଆପଣ କେନ୍ତା କରି ଆପ୍ଲାଏ କରିପାରବେ। ତ ଆପଣଙ୍କର ପାଖେ ଦୁଇଟା ଅପସନ୍ ଅଛେ। ଆପଣ ଚାହିଁଲେ ଯେକୌଣସି CSC centre କିମ୍ବା ଜନସେବା କେନ୍ଦ୍ରରେ ଯାଇକରି ଆପ୍ଲାଏ କରିପାରବେ କିମ୍ବା ନିଜର ମୋବାଇଲରେ ବି ଆପଣ ଆପ୍ଲାଏ କରିପାରବେ। ତ ଆପଣ ଯଦି ନିଜର ମୋବାଇଲରେ ଆପ୍ଲାଏ କରବାର୍ ଲାଗି ଚାହୁଁଥିଲେ କମେଣ୍ଟ କରୁନ୍, ମୁଇଁ ଆପଣକେ ଆଉ ଗୁଟେ ଭିଡିଓରେ ବତାମି। ଇଟା ଥିଲା ନ୍ୟୁ ଆପ୍ଲାଏ ବାଲେକର ଲାଗି। ଏବେ ଦେଖମା ଯେନ୍ମାନେ ନୂଆ ବିହା ହେଇଛନ୍ ଆଉ ନିଜର ଫ୍ୟାମିଲିରୁ ଅଲଗା ହେଇକରି ରାସନ କାର୍ଡ ବି ଅଲଗା ବନାବାର୍ ଲାଗି ଚାହୁଁଛନ୍, ସେମାନେ ଏବେ କେନ୍ତା କରି ଆପ୍ଲାଏ କରିପାରବେ ଯେ ଦେଖୁନ୍। ତ ଦେଖୁନ୍, ଆପଣ ଯଦି ନୂଆ ବିହା ହେଇଛନ୍ ଆଉ ଆପଣଙ୍କର ରାସନ କାର୍ଡ ଅଲଗା ନାଇଁ କରି ବଏଲେ, ଆପଣକେ ରାସନ କାର୍ଡ ଅଲଗା କରବାର ବହୁତ ଜରୁରୀ। ନାଇଁ ହେଲେ ଆପଣ ସରକାରଙ୍କ ତରଫରୁ ଯେତେ ବି ଯୋଜନା ମାନେ ଅଛେ, ସେ ସବୁ ଆପଣ ନାଇଁ ପାଇପାରନ୍। ଯେନ୍ତା କି CM କିଷାନ, PM କିଷାନ, ଆବାସ ଗୃହ, ଇ ସବୁ ଜିନିଷ ଆପଣ ନାଇଁ ପାଇପାରନ୍। ତ ଦେଖୁନ୍, ଆପଣକେ ଯଦି ନିଜର ୱାଇଫ ଆଉ ନିଜର ନାଁରେ ଗୁଟେ ରାସନ କାର୍ଡ ବନାବାର ଅଛେ ବଏଲେ, ପହେଲା ତ ନିଜର ୱାଇଫର ନାଁକେ ତାକର ମା ଘର ରାସନ କାର୍ଡରୁ କଟାବାକେ ପଡବା, ଆଉ ଆପଣଙ୍କର ନାଁକେ ବି ନିଜର ଫ୍ୟାମିଲିର ରାସନ କାର୍ଡରୁ କଟାବାକେ ପଡବା। ତାପରେ ଆପଣ ନିଜେ ଗୁଟେ ରାସନ କାର୍ଡ ଆରାମ ସେ କରିପାରବେ। ତ ରାସନ କାର୍ଡରୁ ନାଁ କଟାବାର ଲାଗି ହେଲେ ଆପଣକେ କାଣା କରବାକେ ପଡବା ଦେଖୁନ୍। ଆପଣ ଚାହିଁଲେ ଯେକୌଣସି CSC ସେଣ୍ଟରରୁ ବି ନାଁ କଟେଇ ପାରବେ। ତାରନୁ ବେଷ୍ଟ ଅପସନ୍ ଅଛେ, ଆପଣ ଚାହିଁଲେ ନିଜର ବ୍ଲକରୁ ବି ରାସନ କାର୍ଡରେ ନାଁ କଟେଇ ପାରବେ। ବ୍ଲକରେ ଜଲଦି କାମ ହେସି ଆଉ ଅନଲାଇନରେ ଟିକେ ଲେଟ୍ ହେସି। ଇଟା ଗଲା ନ୍ୟୁ ମ୍ୟାରେଜ ବାଲେକରଟା। ଏବେ ଆମେ ଦେଖମା ଛୋଟ ଛୁଆମାନଙ୍କର ନାଁ ଆପଣ କେନ୍ତା କରି ଏଡ୍ କରିପାରବେ ରାସନ କାର୍ଡରେ। ତ ଦେଖୁନ୍, ଆପଣଙ୍କର ଯଦି ଆଗରୁ ରାସନ କାର୍ଡ ଅଛେ ଆଉ ଆପଣ ଯଦି ନିଜର ଛୁଆର ନାଁକେ ରାସନ କାର୍ଡରେ ଏଡ୍ କରବାର ଲାଗି ଚାହୁଁଥିଲେ, ଆପଣ ସେଟା ବି କରିପାରବେ। କିନ୍ତୁ ଆପଣକେ କେତେଟା ଡକୁମେଣ୍ଟର ଜରୁରତ ଲାଗବା। ତ ଆପଣଙ୍କର ପହେଲା ଡକୁମେଣ୍ଟ ଲାଗବା ଆପଣଙ୍କର ରାସନ କାର୍ଡ, 2 ନମ୍ବରରେ ଲାଗବା ସେ ଛୁଆର ଆଧାର କାର୍ଡ, ଆଉ 3 ନମ୍ବରରେ ଲାଗବା ଫୋନ ନମ୍ବର, ଯେନ୍ ଫୋନ ନମ୍ବରଟା କି ରାସନ କାର୍ଡରେ ଲିଙ୍କ ଥିବା। ତ ଆପଣଙ୍କର ଯଦି ଏତ୍କିଟା ଜିନିଷ ଓକେ ଥିଲା ବଏଲେ ଆପଣ ଆରାମ ସେ ଜଣେ ନୂଆ ମେମ୍ବରକେ ଆପଣଙ୍କର ରାସନ କାର୍ଡରେ ଏଡ୍ କରିପାରବେ। ତ ଏବେ ଆପଣମାନେ ଭାବୁଥିବେ ଯେ ରାସନ କାର୍ଡ ଆପ୍ଲାଏ କରିକିନା କେତେ ଦିନ ପରେ ଆପଣକେ କାର୍ଡଟା ମିଲି ପାରବା। ତ ଦେଖୁନ୍, ଆପଣ ଆପ୍ଲାଏ କରିକିନା 30ରୁ 45 ଦିନ ଭିତରେ ଭେରିଫାଏ ହେଇକିନା ଆପଣକେ ରାସନ କାର୍ଡଟା ଆପଣଙ୍କର ପଞ୍ଚାୟତରେ ମିଲିଯିବା। ଆପଣକେ ଯଦି CSC ବାଲେ ମନା କରିଦେବେ ଯେ ଏବେ ଆପ୍ଲାଏ ନାଇଁ ହୁଏ ବୋଲି କରି ବଏଲେ, ଆପଣ ବ୍ଲକକେ ଥରେ ଯାଇକରି ବୁଝି ଦଉନ୍। ଆଜିର ଭିଡିଓକେ ଏତ୍କିରେ ଶେଷ କର୍ମା। Thanks for watching.